Hello friend, welcome back to my YouTube channel Small Village Queen। ଆପଣମାନେ କେନ୍ତା ଅଛନ୍? ଆପଣମାନେ ବହୁତ ବଢ଼ିଆ ଅଛନ୍ ବୋଲି ମୁଇଁ ଆଶ କରୁଛେଁ। ଆଉ ଦେଖ, ଆଜିକା ମୁଇଁ ଆମର୍ ଭିଲେଜ୍ ଷ୍ଟାଇଲ୍ ଥି ନେଇକେ ଆପଣମାନଙ୍କୁ ଚିକେନ୍ ଝୋଳ ବା ମାଂସ ଝୋଳ ରାନ୍ଧିକି ଦେଖାମି। କେନ୍ତା କରି ମାଂସ ଝୋଲ କରବା ଯେନ୍କେ ହେସି, କେନ୍ତି କରି ରାନ୍ଧସନ୍ ଯେ ହେଲା ଆମର୍ ଭିଲେଜ୍ ଡିଜାଇନ୍ ଥି। ତ ଦେଖ, ପହଲା ଏଇଟା ମୁଇଁ ମାଂସ କାଟିକରି କଢ଼େଇରେ ରଖିକରି ଧୋଇଦେଲି ସଫା କରି, ଆଉ ଗୁଟେ ଥାଳିରେ ରଖିଦେଲି। ତାର୍ପରେ ନେଇକେ ୱେଲ୍ ମାନେ କି ଯେନ୍ଟା ପିଆଜ ଆଉ ପାତଲ ଘଣ୍ଟା କାଟିକରି ରଖିଦେଇଛେଁ ସାଇଡ଼୍ ଆଡ଼େ। ତାର୍ପରେ ଏଇଟା କଢ଼େଇଥି ତେଲ୍ ଦେଇକରି ଏଇଟା ମାଂସ ଟିକେ ଭାଜି ଦେସି ଭଲ୍ ଭାବେ। ତ ସେ ପହଲା ଯେନ୍ ଭାଜ୍ମି ନା ମାଂସ ତୁନ୍, ତ ସେ ଭାଜ୍ଲା ମାଂସରେ ଫାର୍ଷ୍ଟ ଦେମି ନୁନ୍ ଟିକେ। ତାର୍ ମାନେ ନୁନ୍ ଟିକେ ପକେଇଦେଲେ ବହୁତ ବଢ଼ିଆ ସେ ସିଝି ପାର୍ସି। ତାର୍ ସାଙ୍ଗେ କିନି ତାର୍ ସ୍ମେଲ୍ଟା ଟିକେ ଯିବା ବୋଲିକରି ହଲ୍ଦୀ ଟିକେ ପକେଇଦେମି। ତାପରେ ବହୁତ ଭଲ୍ ଭାବେ ଭାଜିଦେମି ଟିକେ ଭଲ୍ ଭାବେ। ଯେନ୍ଟାକି ଆମେ ପାଏନ୍ଥି ଧୁଇଥିଲା, ତ ସେଇ ପାଏନ୍ଟା ଅଲଗ୍ ହେବା ବୋଲିକରି ଧୁଇ ଦେଇଛେଁ। ଆଉ ତାର୍ ମାନେ ଏଇଟା ଭାଜ୍ଲା ବେଲ୍କେ ସେ ପାଏନ୍ଟା ଫେର୍ ଅଲଗ୍ କରାବାର୍କେ ପଡ଼୍ବା, ତ ସେଥିର୍ଲାଗି ବହୁତ ବଢ଼ିଆ ସେ ଭାଜିଦେମା। ତାର୍ ପରେ ନେଇକେ ଦେଖ, କେନ୍ତା ବଢ଼ିଆ ସେ ଭାଜୁଛେଁ ଯେ ବିଲେଇ ଗୁଟେ ଇଟା ଆସିଥିଲା ମାଂସର ସ୍ମେଲ୍ ପାଇକରି ବା ଚିକେନ୍ର ସ୍ମେଲ୍ ପାଇକରି। କାଁ କରି ବେଲେ ବିଲେଇମାନେ ତ ଅହରହ ଜୁଗି ଦିସନ୍। ତ ମାଂସଟା ଭାଜି ହେଇଗଲା। ତାପରେ ମୁଇଁ ଇଟା ଉଞ୍ଜି ଦେଲି, ସବୁ ଗୁଟେ ଥାନେ ରଖିଦେଲି। ତାର୍ପରେ ଏଟା ତେଲ୍ ଡବଲ୍ ଦେଇକରି ଏଟା ପିଆଜକେ ଟିକେ ପକେଇ ଦେସି, ଭାଜିଦେମି ଲାଲ୍ ହେବାର୍ ତକ୍। ଲାଲ୍ ହେଇ ସାରିଲା ପରେ ମସଲାକେ ଟିକେ ପକେଇଦେମା। ଯେନ୍ଟାକି ଦେଖ, ଧୀରେ ଧୀରେ ଲାଲ୍ ହେଲାନ। ତାର୍ ଉପରେ ଏଇଟା ମସଲା ଟିକେ ପକେଇଦେଲି। ଭଲ୍ ଭାବେ ମସଲାକେ ବି ଟିକେ ଭାଜିଦେମା। ତାରପରେ ପାତଲ ଘଣ୍ଟା ଯେନ୍ଟା କାଟି ରଖିଥିଲି, ସେଟା ଦେଇଦେମା। ମସଲା ସାଙ୍ଗେ ମିକ୍ସ ହେଇଯିବା। ତାରପରେ ହଳଦୀ ଦେଇଦେମା। ଭଲ୍ ଭାବେ ଭାଜି ହେଇ ସାରିଲା ପରେ, ଯେନ୍ଟାକି ମୁଇଁ ଇହାଦେ ବର୍ତ୍ତମାନ ପକେଇଛେ ହଳଦୀଟା। ତାରପରେ ଭଲ୍ ଭାବେ ଭାଜି ହେଲା ପରେ ମସଲାଟା, ତାର ଉପରେ ମାଂସ ଦେଇଦେମା। ତାରପରେ ଦେଖ, ମାଂସକେ ବହୁତ ବଢ଼ିଆ ସେ ମିଶବାର୍ ଲାଗି ଭାଜିଦେମା ଟିକେ ଭଲ୍ ଭାବେ। କେନ୍ତା ସ୍ମେଲ୍ ଦିଶୁଛି ଦେଖ, ମାନେ ସ୍ମେଲ୍ଟା ବହୁତ ସୁନ୍ଦର ଲାଗୁଛେ, ତାର୍ ସାଙ୍ଗେ ବହୁତ ବଢ଼ିଆ ଲାଗୁଛେ। ମୋର୍ ରେସିପି ଭଲ ଲାଗଲା ବେଲେ ପ୍ଲିଜ୍ କମେଣ୍ଟ କରବ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ।